थे, जैसे उठे 5:30 बजे तो मतलब जैसे ब्लास्ट हुआ और बस में थे तो फिर बस से कूद के जो जो भाग पाए वो भाग गए, बाकी जो नहीं बचे वो जल गए। और सडनली 5:30 बजे के बाद एकदम बस रुकी तो पास में से एक ब्लास्ट हुआ जोर से। जैसे ब्लास्ट हुआ, देखा तो चारों तरफ आग ही आग थी। ଆମର ଇଣ୍ଡିଆ ନେ ଏଇଟା ବର୍ଷକ ବର୍ଷ ଗୋଟେ ଏଇଟା ବ୍ଲାକ୍ ଡେ ଟାଇପ ର ଗୋଟେ ଆକ୍ସିଡେଣ୍ଟ ହଉଛି ନା, ଏଇଟା ବହୁତ ଭୟଙ୍କର ପୁରା ଆକ୍ସିଡେଣ୍ଟ ମାନେ ହଉଛେ। ଆଉ 20 ତାରିଖ ନେ ଯେନ୍ ଭଳିଆ ଘଟଣା ଗୋଟେ ଘଟି ଯାଇଛେ, ପୁରା ଛାତି ଥରା ଘଟଣା ଗୋଟେ। ଏନ୍ତା ହିସାବ ନେ ଘଟଣା ହେଇଛେ ଯେ ପୁରା ବହୁତ ବହୁତ ଲୋକ ମରି ଯାଇଛନ୍ ସେ ପାଖେ ନେ। ଜାଗାର ନାଁ ହେଲା ଜୟପୁର। ସକାଲର 5ଟା 45 ମିନିଟ ନେ ଇ ଭଳିଆ ଘଟଣା ଘଟିଥିଲା। ଗ୍ୟାସ ଟ୍ୟାଙ୍କର ତାର ରାସ୍ତା ସେ ଚାଲୁଥିଲା ନା, ଆଉ ଯେତେବେଲେ ଟ୍ରକ୍ ଆସିଗଲା, ସେ ଲଗେ ପୁରା ଧକ୍କା ଦେଇଦେଲା ସେ ଟାଇମ ନେ। ସେତ୍କି ବେଲେ ପୁରା ଯେନ୍ତା ବମ୍ ବ୍ଲାଷ୍ଟ ନୁ ବି ଆର୍ ଖତରନାକ ବ୍ଲାଷ୍ଟିଂ ହେଲା ଭଳିଆ ହେଇଗଲା, ପୁରା ବହୁତ ପୁରା ଅଗ୍ନିକାଣ୍ଡ ହେଇଗଲା। ପୁରା ନିଆଁ ଯେତେ ଉପରକେ ଉଠିଥିଲା ଯେ ବହୁତ ମୁସ୍କିଲ ବୋଲବା କଥା। ଲଗେ କେତେ ଲୋକ ମରି ଯାଇଛନ୍ ଯେ ତାର ହିସାବ ନାଇଁ ବୋଲବା କଥା। ଆଉ କେତେ ଲୋକ ତ ନିଖୋଜ ବି ଅଛନ୍ ଇ ପାଖେ ନେ। ଗ୍ୟାସ ଟ୍ୟାଙ୍କର ତାର ରାସ୍ତା ସେ ଯାଉଥିଲା ନା, ସେତ୍କି ବେଲେ ଟ୍ରକ୍ ପଲେଇ ଆସି ଆର୍ ସେଟାକେ ପୁରା ଧକ୍କା ଦେଇ ଦେସି। ସେତ୍କି ବେଲେ ଗ୍ୟାସ ଟ୍ୟାଙ୍କର ପୁରା ବମ୍ ବ୍ଲାଷ୍ଟ ନୁ ଆର୍ ଖତରନାକ ବ୍ଲାଷ୍ଟିଂ ହେଲା ଭଳିଆ ହେଇଯାସି। ତ ଆଖିନ ଗୋଟେ ପେଟ୍ରୋଲ ପମ୍ପ ବି ଥିଲା, ସେଟା ବି ବ୍ଲାଷ୍ଟ ହେଇଯାସି। 2ରୁ 3 କିଲୋମିଟର ଇ ବ୍ଲାଷ୍ଟିଂ ଯେନ୍ ହେସି ଯାଇଥିଲେ ଅଗ୍ନିର ତାଣ୍ଡବ ହେଲା ଭଳିଆ ହେଇଥିସି ସେ ପାଖେ ନେ। ସେତ୍କି ବେଲେ ନେ ଗାଡି ମଟର କେତେଟା ଜଲିଛେ? 40 ନୁ ଅଧିକଟା ଗାଡି ମଟର ଜଲିଛେ। ଆର୍ ସେଲକର ଦୃଶ୍ୟ ଦେଖବ ବେଲେ ପୁରା ଯେନ୍ତା କୁହୁଲା ଉଠି କରି ଯେନ୍ ପ୍ରକାର ଦିଶୁଛେ ଯେ ପୁରା କହେଲେ ନି ସରେ ବୋଲବା କଥା। ଜୟପୁର ଦିଲ୍ଲୀ ପବ୍ଲିକ ସ୍କୁଲ ନିକଟରେ ସେଟା ୟୁଟର୍ନ ମାରୁଥିଲା, ଏଲପିଜି ଯେନ୍ ଗ୍ୟାସ ଟ୍ୟାଙ୍କର ୟୁଟର୍ନ ମାରୁଥିଲା, ସେ ଟାଇମ ନେ ଆସିକରି ଏଟା ଟ୍ରକ୍ ଧୋକା ଦେଇ ଦେଇଛେ ଏଇଟା। ସେ ୟୁଟର୍ନ ମାରୁଥିଲା। ଆଉ 35 ଜଣ ଜାନଲ କିନି ପୁରା ଆକ୍ସିଡେଣ୍ଟ ହେଇକରି ଗୁରୁତର ଭଳିଆ ହେଇଛନ୍ ସେମାନେ। ସେମାନଙ୍କର ପୁରା ହସ୍ପିଟାଲ ନେ ଟ୍ରିଟମେଣ୍ଟ ଚାଲିଛେ। ଆଉ 14 ଜଣ କି 15 ଜଣ ପୁରା ନିଖୋଜ ଅଛନ୍, ବେଲେ ସେମାନକେ ଏକ୍ଚୁଆଲି ପାଇବାର ଏକା ନାଇଁ ତା। ଆର୍ ଯେନ୍ ଭଳିଆ ହିସାବ ନେ ସେମାନକେ ଲାଶ ବାହାର କରା ହଉଛେ, ଯେନ୍ତା ଏବେ ଜୁଇ ଧରୁଛେ, ଯେନ୍ତା କୋଇଲା ହେଇଯାସି, ସେ ଭଳିଆ ହିସାବ ନେ ମନିଷ ମାନେ ରହିଯାଇଛନ୍। ମାନେ ବହୁତ ବହୁତ ଖତରନାକ ଦୁର୍ଘଟଣା ଏଇଟା ଗୋଟେ। ରାଜସ୍ଥାନ ଜୟପୁର ଟ୍ୟାଙ୍କର ଘଟଣା ନେ ମ୍ୟାକ୍ସିମମ୍ ବି 11 ଲୋକ ପୁରା ଖତମ ହେଇଗଲେ ନା ସେ ପାଖେ ନେ ଏକା। ତ ହାଇ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଲିଙ୍ଗରାଜ। ଆଶା କରୁଛେ ଆପଣମାନେ ବି ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ଆପଣମାନେ ସବୁବେଲେ ଭଲ୍ ନେ ଏକା ରୁହନ୍। ତ ଆଜି ଯେନ୍ ଭଳିଆ ଘଟଣା ଘଟିଥିଲା, ତ ଆପଣମାନେ ସେଥିରେ ପୁରା ଲାଇଭ ଭିଡିଓ ବି ଦେଖିପାରବେ, ଦେଖୁନ୍ ଭିଡିଓ। ତ ଯେନ୍ ହିସାବ ନେ ଜଲି ଯାଇଛନ୍ ସେ ମନିଷ ମାନେ ଯେ ଦେଖି ନାଇଁ ହେବାର ବୋଲବା କଥା, ତାଙ୍କର ଚମଡ଼ା ଛାଲ ମାନେ ଉତକି ଯାଇଛେ, ଯେନ୍ତା ହିସାବରେ ବ୍ଲାଷ୍ଟ ହେଇଛେ ଯେ। ବାକି ଜୀବନ ବଞ୍ଚିଛେ, କେତେ ଲୋକର ଜୀବନ ବଞ୍ଚିଛେ। ବୋଲେ ଅଟୋ ଡ୍ରାଇଭର ଗୋଟେ ଆସିକି କହୁଥିଲେ ଯେ ଆକ୍ଚୁଆଲି ସେମାନେ ଫାଷ୍ଟ କାଣା ଗୋଟେ ଲିକ୍ ହଉଥିଲା ଦେଖିଲେ ସେମାନେ, ଯେନ୍ତା ଗ୍ୟାସ ଲିକ୍ ହଉଥିଲା ସେ ଟାଇମରେ ଦେଖିଲେ ସେମାନେ, ସେ ଲୋକ ନର୍ଦଲା, ନର୍ଦି କରି ତାର ଜୀବନ ବଞ୍ଚାବାର ଲାଗି ପୁରା ନର୍ଦଲା ସେ, ଆର୍ ତାର ଜୀବନ ବଞ୍ଚଲା ଏକା, ସେ ଭଲ୍ ବି ଥିଲା ସେ। ଆର୍ ବାକି ଲୋକ ମାନେ ଯେନ୍ ବସ୍ ଗାଡି ଗୋଟେ ବି ପାଖକେ ଆସିଗଲା, ସେ ଯେତେବେଲେ ବ୍ଲାଷ୍ଟିଂ ହେଲା, ସେତେବେଲେ ବସ୍ ଗାଡି ଗୋଟେ ବି ପାଖକେ ଆସିଲା। ବସ୍ ଗାଡି ନୁ କେତେ ଲୋକ ଜାଣି ପାରିଲେ ସେ ଜିନିଷ ବ୍ଲାଷ୍ଟିଂ ହେଲା ବୋଲେ, ଉତରା ଉତରି କରବା ଲୋକ ମାନେ, ସେମାନେ ଯେତେ ହିସାବ ପଡି ଯାଇଛନ୍ ଯେ ତାଙ୍କର ଶରୀରର ପୁରା ସେ ଉପର ଛାଲ ଯେନ୍ ଅଛି କେଁ, ସେ ଛାଲ ପୁରା ଉତକି ଯାଇଛେ ନା ପୁରା ବୋଲବା କଥା। ଆର୍ ସେମାନେ ହ୍ୱାଇଟ ପୁରା ହେଇଯାଇଛନ୍, ସେଟା ଉପର ଛାଲ ମାନେ ପୁରା ଉତକି ଏକା ଯାଇଛେ ନା ପୁରା। ବର୍ଷକେ ବର୍ଷ ଆମର ଇଣ୍ଡିଆ ଥି ଗୋଟେ ଘଟଣା, ଗୋଟେ ପୁରା ଭୟଙ୍କର ଘଟଣା ଗୋଟେ ଘଟୁଛେ। କିଛି ବର୍ଷ ତଲେ ନାଇଁ ହେଲା, ଆମର ଟ୍ରେନ ଯେନ୍ କରମଣ୍ଡଲ ଆକ୍ସିଡେଣ୍ଟ ଗୋଟେ ହେଇଥିଲା, ଏଇଟା ଗୋଟେ ଖତରନାକ ଆକ୍ସିଡେଣ୍ଟ ହେଇଥିଲା। ତାପରେ ଏଇଟା ହେଇଛେ ଏବେ। ପୁରା ଏଇଟା ଆମର ଇଣ୍ଡିଆ ନେ ଘଟଣା ଗୋଟେ ଘଟୁଛେ ଯେନ୍ଟା କି ପୁରା ବ୍ଲାକ୍ ଡେ। ତ ସେଥିରେ ଭିଡିଓ ମାନେ ଟିକେ କିଛି ଦେଖି ଦିଅନ୍ ହେଲା। ଜୟପୁର ଦିଲ୍ଲୀ ପବ୍ଲିକ ସ୍କୁଲ ପାଖେ ନାଇଁ କାଛଟା ଲାଗି କରି ଯାଉଥିଲା। ଆର୍ ସେ ଲଗେ ୟୁଟର୍ନ ନଉଥିଲା ଟ୍ୟାଙ୍କର। ସେତ୍କି ବେଲେ ଟ୍ରକ୍ ଆସିକରି ଧୋକା ଦେଇଦେଲା ସେ ଟାଇମ ଥି ଏକା। ସେ ପବ୍ଲିକ ସ୍କୁଲ ପାଖେ ନାଇଁ ଏକା ଧୋକା ଦେଲା, ଏଇଟା ବୋଲବା କଥା। ଧୋକା ଦେଲା। ସେତ୍କି ବେଲେ ନା ବହୁତ ବହୁତ ଖତରନାକ ପୁରା ବିସ୍ଫୋରଣ ହେଲା, ପୁରା ଅଗ୍ନିର ତାଣ୍ଡବ ଚାଲିଛେ ସେ ପାଖେ ବୋଲା, ବହୁତ ଖତରନାକ ପୁରା ଏଟା ବ୍ଲାଷ୍ଟିଂ ବୋଲା ହେଇଯାଇଛେ।